ଏ ଟେଙ୍ଗନି ମାନେ ଅଛନ୍ ରେ। କାଣା ଭାଇ, କାଁ ଚୁରି? ସେଉଲ। ସେଉଲ ତ। ହ୍ୟାଲୋ ଫ୍ରେଣ୍ଡସ୍, ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ। ଆଉ ଦେଖିପାରୁଥିବେ, ଆଜିର ଭିଡ଼ିଓରେ ଭାଇମାନେ ଢୁଡା ଛେଦାବେ, ଆକ୍ଚୁଆଲି ଦେଶୀ ଝୁରି। ତ ଚାଲୁନ୍, କେନ୍ତା କେନ୍ତା ମାରମା କାଣା। ଦେଖିପାରୁଥିବେ, ରେଡି ହେଇଗଲେନ ବାଣ୍ଟି ବାଣ୍ଟି ଧରିକରି ଆଉ ନେଇକିନା ଆସୁଛନ୍। ତ ଚାଲୁନ୍, କେନ୍ତା କେନ୍ତା କାଣା ମାରୁଛନ୍, ଚାଲୁନ୍। ଭିଡ଼ିଓଟା ମୁଇଁ ଭାବିଲି ଭିଡ଼ିଓଟା କରିଦେସି ବୋଲି ଭାବିଲି, ଏଇ ବାଟେ ଯେତେବେଳେ ଯାଉଥିଲି। ତ ଚାଲୁନ୍, କେନ୍ତା କେନ୍ତା ଭିଡ଼ିଓ କାଣା କରୁଛନ୍, ଝୁରି ମାରୁଛନ୍, ଚାଲୁନ୍ ଦେଖାମି ଆଗକେ। ତ ଦେଖିପାରୁଥିବେ, ଆମର ଭାଇମାନେ, ଦାଦାମାନେ ଲାଗି ପଡଲେନ ଆକ୍ଚୁଆଲି ଝିଟବାରେ, କାଣା କି ଏଇଟା ମୁଡା ଅଛେ ପାଖେ, ଆଉ ଏଇଟା ହଉଛେ ଢୁଡା। ତ ଇନୁ ଝୁରି ଆସିକରି ଅଛନ୍ ବହୁତ ସେନୁ, ତ ଝୁରି ବହୁତ ଅଛନ୍ ବୋଲଛନ୍। ତ ଭିଡ଼ିଓରେ ଲାଗି ରହୁନ୍, ଦେଖମା, ଲାଷ୍ଟ ତକ୍ ଲାଗି ରହୁନ୍ ଯେ ଦେଖମା ଝୁରି କେତେ କାଣା ବାହାରବେ ଦେଖମା ଆଉ। ଠିକ୍ ଅଛି। ଦେଖିପାରୁଥିବ ଭାଇ, ତାକର ଚାଷ୍ କରୁଥିଲେ, ଆଜି ପହ୍ଲା ରୁଆ କରୁଛନ୍। ପହ୍ଲା ରୁଆ ଛାଡ଼ି ଦେଇକରି ପୁରା ଢୁଡା ଛିଟେଇଛନ୍। ନାଇଁ ଭାଇ? ଝୁରି ପେମା ତ? ଠିକ୍ ଅଛି ଭାଇ। Okay, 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 okay. ବାସ୍, ଏନ୍ତା ଲୋକ୍ ଦରକାର। ଯୋଉ ସାର୍। ଏଟା ଗୋଟେ ବଲାଙ୍ଗୀରର ଖିଲାଡ଼ି। ହଁ। ଆଉ କହେମି ଯେ। ଦେଖିପାରୁଥିବ, ଏଇଟା ଗୋଟେ ଭାଇ ବଲାଙ୍ଗୀରରୁ ଡକେଇଛନ୍ ଢୁଡା ଛେଦାବାର ଲାଗି। ବୋଲେ ଭାବୁନ୍, କେନ୍ତା ମାରୁଛନ୍ ଦେଖୁନ୍ ପୁରା ତାରା। ତ 2 ମିନିଟ୍ରେ ଢୁଡା ଉଠେଇ ଦେବେ ମତେ ଲାଗୁଛେ। ହ୍ୟାଲୋ ଭାଇ। ବାସ୍, ବାସ୍, ଓହୋ। କସକଟି ମାର। ଟିକେ ଟିକେ। ଦେଖୁଛୁ, ତେଲ୍ ଖପ୍ସା ଭିତରେ ଭରି ହେଇଛେ। ଏଇ ପଲାବା। ହେ, କୁମରା ଭିତରେ ଥିଲା, ଦେଖୁଛୁ। ଏ, ଗୋଟେ ପଲା। ଧର, ଧର, ଧର। ହଁ, ହଁ। ଏ, ବାଲ୍ଟି ଧର ରଖ ନ। ଏ ଟେଙ୍ଗନି ମାନେ ଅଛନ୍ ରେ। କାଣା ଭାଇ, କାଁ ଚୁରି? ସେଉଲ। ସେଉଲ ତ? ଜାନି ଦେଖବା, ପୁତ୍ରୀ ମାନେ ଦେଖ, ବାହାରୁଛନ୍ ଭିତରୁ। ପଚାକ କରି ଦେ, ଦେଖି ଦଉଥିବା। ହଁ, ଧର ହେଦେ। ହଁ। ସବୁ ଭିତରକୁ ଦେଇ ଦଉଛି। ଟିକେ ହଲେଇ ଦେନ। ତଲକେ କରିଦିଏ। ତ ଦେଖିପାରୁଥିବ, ଗୁଟେ ବଡ଼୍ କଇଁଛଟେ ବି ପାଇସୁଁ ଏଟା, ବୋଇଲେ କଇଁଛଟା ଆମେ ନାଇଁ ଖାଉଁ ତ, ହେଥିଲାଗି ତାକେ ଧରସୁଁ। ଆଉ ଆମର ଗୁଟେ ବନ୍ଧ ଅଛି ମୁଡ଼ାଟା, ତ ସେନ ଆନିକରି ଛାଡ଼ି ଦେସୁଁ। ତ ଫାଇନାଲି ଦେଖିପାରୁଥିବେ, ମାରବାର୍ ସରଲାନ, ଆଉ ଏତେ ଝୁରି ମିଲିଛନ୍, ଆଉ ଏତେ ଝୁରିକେ ଆକ୍ଚୁଆଲି ଛଅ ଜଣ ଭାଗ କରାହେବା। ତ ମାନେ 2 କେଜି ପ୍ଲସ୍ ହେବେ ତ, ହେନ୍ତା ଦିଶୁଛି, ବାକି 2 କେଜି ଖଣ୍ଡେ ହେବେ। ତ ଏତେ ଝୁରିକେ ଇହାଦେ ଛଅ ଜଣଙ୍କର ଭାଗ କରାହେବା। ଆଉ ଚାଲୁନ୍, କେନ୍ତା କେନ୍ତା ଭାଗ କରୁଛୁଁ କାଣା ଦେଖାମି। ତ ଫାଇନାଲି ଦେଖିପାରୁଥିବ, ସବୁ ଝୁରି ମାନଙ୍କୁ ମାନେ ଅଲଗା ଅଲଗା କରାହଉଛେ, ଛୋଟ ଛୋଟଟା ଅଲଗା କରାହଉଛେ, ବଡ଼ ବଡ଼ଟା ଅଲଗା ଅଲଗା କରାହଉଛେ। ସବୁ ଝୁରିକେ ବାଛିକରି ଏବେ ଭାଗ କରାହବା। ତ ଦେଖୁନ୍, ସବୁ ବଡ଼ ବଡ଼ ଝୁରି ଅଲଗା ଅଲଗା କରାହଉଛେ। ଆକ୍ଚୁଆଲି ଯେନ୍ତା ହେଲେ ବି ଗୋଟେ ଦେଶୀ ଝୁରି ଖାଇବାର ଗୋଟେ ର ମଜାଟେ ଅଲଗା। କାହିଁକି ଦେଖ, ଅଲଗା ଝୁରି ତ ଘିନି କରି ଖାଇବ ସବୁବେଲେ, ସେଟା ଛାଡ଼, ବାକି ଇ ଝୁରି ମାରିକିନା ମାନେ ଗୋଟେ ଖାଇବାର ଗୋଟେ ବହୁତ ମଜା ଲାଗ୍ସି। ମାନେ ମାରବାର ନୁ ଦେଖବାର୍ କେ ମଜା ଲାଗ୍ସି। ଯେତେବେଲେ ପେନ୍ ଉଠି ଉଠି ଆଏସି କି ନି, ଆର୍ ଝୁରି ଯେତେବେଲେ ବାହାରସନ୍, ସେତେବେଲେ ଦେଖବାର୍ କେ ବି ବହୁତ ମଜା ଲାଗ୍ସି। ଦେଖୁନ୍, ଏଟା ଛୋଟ ଛୋଟ ଝୁରି କେନ୍ତା ପୁରା ମସ୍ତ କୁତ୍ରି ଝୁରି କହେସନ୍ ଆମର ଆଡ଼େ। କେନ୍ତା କେନ୍ତା ବଛା ହଉଛେ ଦେଖୁନ୍। ଏଟା ଫିର୍ ଛଅ ଜଣଙ୍କର ଲାଗି ଭାଗ କରମୁ। ତାଙ୍କୁ ଟିକେ ଦେଖୁନ୍, ଆମେ ଟିକେ ବାଛୁଛୁ। ଆଉ ଆମର ଯେନ୍ ଭାଇ ତ ଅଛନ୍ ତ, ଇ ଭାଇ ତ ତାକର୍ ମା ଘରକୁ ମାନେ ଝୁରି ମାରି ନି ସେ ତାଲି, ଆଉ ମା ଗୋ ମସଲା ବାଟ, ମସଲା ବାଟ ବୋଲି କହି ସାରିଥିଲେ ନା। ଦେଖୁନ୍, ଏଇଟା ହଉଛନ୍ ସେ ଭାଇ, ଯିଏ କି ତାକର୍ ଧାନ ରୁଆ ଛାଡ଼ିକିନା ଝୁରି ମାରବାରେ ପଳେଇଛନ୍। ଦେଖୁନ୍, ଫାଇନାଲି ମାନେ ଭାଗ କରାଇ ଦିଆହେଲା, କାଟି କୁଟା କରି। ସବୁ ଝୁରି କାଟି କୁଟା ଦେଇଛନ୍ ଆଉ ଭାଗ କରିଛନ୍। ଦେଖୁନ୍, ଛଅ ଭାଗ କରାଯାଇଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ଏତ୍କି। Next video.